Jungle. Hello friends, good morning, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲରେ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ। ଆଉ ଗୋଟେ ନୂଆ ବ୍ଲଗ୍‌କେ, ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌କେ ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ। ଯିଏ ବି ନୂଆ ପୁରୁଣା ଅଛନ୍, ପ୍ଲିଜ୍ ଭିଡ଼ିଓଟାକେ ଫାଷ୍ଟରୁ ଲାଷ୍ଟ ତକ ଦେଖିବେ, ବହୁତ ସାରା ଏନ୍ଜୟ କରବେ। ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବାର୍ ଲାଗି ବିଲକୁଲ ବି ଭୁଲବେନି। ତ ଏଇଟା ଦେଖୁନ୍, ଟାଇମ୍ ହେଇଛେ 7ଟା କି 7:30 ହେଇଛେ। ଏଇଟା ଖରା ଦଉଥିଲା ବହୁତ ଜୋରସେ ବେଲେ ମୁଇଁ ଛାତ ଉପରକେ ପଲେଇ ଆସିଛେ। ଆଉ ଥଣ୍ଡା ଟିକେ ଟିକେ ବି ପଡ଼ିଗଲାନ, ଥଣ୍ଡା ବି ଲାଗୁଛେ ସକାଲୁ କା। ତ ଏଇଟା ଦେଖୁନ୍, ମୁଇଁ କା ଫୋକଲୋ ଲିଆ ଯେନ୍ କହେସନ୍ ଯେ କା, ହେଟା ଫୋକଲୋ ଲିଆ ଥିଲା କା, ଗୁଟେ ଜରିରେ ଜରିଏ ଥିଲା। ତ ମୁଇଁ ତାକେ କା ଫୋକଲୋ ଲିଆକେ ଟିକେ ଶାଗୁ ବତରେଇ ଦେଲି, ଶାଗୁକେ ଘାଣ୍ଟି ଦେଲି। ଶାଗୁଥି କିଛି ଦେଇନି, ଖାଲି ନୁନ୍ ଟିକେ ଦେଇଦେଲି ଶାଗୁରେ, ଆଉ ଲଙ୍କା ପାଉଡର ଟିକେ। ଆଉ କା ଏଇଟା ଦେଖୁନ୍, ଶାଗୁକେ ଆଉ କା ଫୋକଲୋ ଲିଆକେ ବତରେଇକିରି ତାକେ କା ଇଏ କରିକିରି ଚକୁଡ଼ିକିରି ନୁନ୍, ମର୍ଚି, ଅଦା ଟିକେ ଆଉ ଜିରା ଟିକେ ଆଉ କା ବାଟିକିରା ଦେଇଦେବେ। ଅଦା ଜିରା ହେତ୍କି ଦେଇଦେବେ, ଆଉ କିଛି ଦେବେନି। ଆଉ ରାଶି ଟିକେ ଦେଇଦେବେ। ଆଉ କା ଶାଗୁକେ ଆଉ କା ଫୋକଲୋ ଲିଆକେ ଆଦେ ତାକେ ମିକ୍ସ କରିକିରି ଏନ୍ତା ପକେଇଦେବେ କା। ଦେଖୁନ୍, ଏଟା ପୁରା ମୁଇଁ ଚଟକି ଦେଇଛେଁ। ଆଉ କା ଏଇଟା କପଡ଼ାରେ, ଗୁଟେ କପଡ଼ାରେ କା, କପଡ଼ାକେ ଉଦା କରିକିନା ଶୁଖାବେ ଆଉ କା ଏଇଟା ପକାବେ କା। ତ ଦେଖୁନ୍, ଏନ୍ତା କରି ସବୁ ବଡ଼ି ଚଲ ପକେଇଦେମା। କେନ୍ତା ପକଉଛେଁ ଯେ ମୁଇଁ ବଡ଼ି, ଦେଖ ଏଇଟା। ଆଉ ଅଦା ଟିକେ ଆଉ ଜିରା ଟିକେ ଏନ୍ତା କରିକିରି ବାଟିଦେବ। ଆଉ ଏଇଟା ମୁଇଁ ଗୁଟେ ପଖାଲ ଯେନ୍ ବାସି ଥିଲା ଯେ କା, ବାସି ଥିରଟା ଗୁଟେ କଢ଼େଇ, ଗୁଟେ ଜାଗାରେ ନେଇଥିଲି ଖୁରିରେ, ଆଉ କା ସେଟା ପାନିଟା ଟିକେ ହାତ୍ ହେଇ ହେଇକା ଟିକେ ବାଗିର୍ ଖଟା ଖଟା ଲାଗୁଥିଲେ ଫୋକଲୋ ଲିଆଟା ଟିକେ ଭଲ୍ ଲାଗ୍ସି। ତ ଏଇଟା ମୁଇଁ ରାଶି ଦେଇ ଦେଇଥିଲି ଆଉ କା ହେନ୍ତି କରିକିରି ସାଧା ପୁରା, କିଛି ଦେବେନି, ଆଉ ସାଧା ପକାଲେ ବି ଆଉ ଟିକେ ଭଲ୍ ଲାଗ୍ସି। ତ ଏଇଟା ଦେଖୁନ୍, ଆଉ କା ସବୁ ଏନ୍ତା ସବୁ ପକେଇଦେଲି। ବେଶୀ ହେଇନି, ଗୁଟେ ଡବାରେ ଡବେ ହେଇଥିଲା କା, ଥିଲା, ପୁରା ଗୁଟେ ଖୁରିରେ ଖୁରିଏ ହେଇଥିଲା। ତାକେ ବତରେଇକିରି ଛାନିଥିଲି ଯେ ଫୋକଲୋ ଲିଆକେ, ତ ବହୁତ ବଡ଼ି ହେଇଯାଇଥିଲା ହେଲେ ବି କା। ତ ଦେଖୁନ୍, ଏନ୍ତା କରି କରି ମୁଇଁ ସବୁ ବଡ଼ିକେ ପକେଇ ପକାବି। ଆଉ ବଡ଼ିକେ ଦିନେ ଥି ତ ଶୁଖେନି ବେଲେ ଯେନ୍ ଦିନେ ଏଇଟା ପକାଲି ହେ ଦିନଟା ଶୁଖଲା, ଆଉ କା ତାର୍ ଆର ଦିନେ ବି ଶୁଖାଲି। ଆଉ କା 4 ବଜେ ଶୁଖି ଶୁଖା ସାରିଲା ପରେ ମୁଇଁ 4 ବଜେ ତାକେ କା ଆଦେ କପଡ଼ା ନୁ କା ଅଲଗେଇ ଦେଲି। ଆଉ କା ତାର୍ ଆର ଦିନେ ବି କା 3 ଦିନ ଶୁଖାବ ହେଲେ ବଡ଼ିଟା ଠିକ୍ ଶୁଖସି କା। ତ ତାର୍ ଆର ଦିନେ ବି ମୁଇଁ ଟିକେ ଖରାରେ ଦେଖେଇଦେଲି ବଡ଼ିକେ କା। ଆଉ ସେ ବଡ଼ିଟା ପୁରା ଶୁଖି ଶୁଖା କରି କା ମସ୍ତ ପୁରା ହେଇଥିଲା। ଆଉ ଛାନିକିରି ଦେଖବ ବେଲେ ଖାଇବାର୍ ଲାଗି ପୁରା ବହୁତ ମସ୍ତ ଲାଗ୍ସି, ରାଶି ପଡ଼ିଥିସି ବେଲେ କା। ତ ଇଟା ଦେଖୁନ୍, ମୁଇଁ ସବୁ କା ସାରିଦେଲି। ଆଉ କା ଇଟା ମୁଇଁ ପକଉଥିଲି ବେଲେ ଆଜ୍ଞା ମୋବାଇଲକେ ଧରି ଦିଅ, ଭିଡ଼ିଓ କରିଦିଅ କହିଲି ବେଲେ ସେମାନେ ଇଟା ଧରି ଦେଇଥିଲେ ଆଉ ଭିଡ଼ିଓ କରୁଥିଲେ ସେମାନେ। ଇଟା ଦେଖ, ସକାଲୁ ଉଠୁନ୍ ଉଠୁନ୍ ମୁଇଁ ଗଧା ଗୁଡ଼ା କିଛି କରିନି, କିଛି ନି। ଆଉ ପହିଲେ ବଡ଼ି ପକାବାର୍ ଥି ଲାଗି ପଡ଼ିଥିଲି କା। ଯେନ୍ ବଡ଼ି ପକାଲି ହେଦିନ କା ଆଜ୍ଞା କା ଡ୍ୟୁଟି ନି ଯାଇଥିଲେ ବୋଧେ। ତ ଏଇଟା ସେମାନେ ବି ଟିକେ ହେଲ୍ପ କରି ଲାଗୁଥିଲେ ମତେ କା ପକାବାର୍ ଥି। ଆଉ ଛୁଆ ଧରିକିରି ତ କିଛି କାମ କରି ହଏନି, ଆଉ ଖୁସି ବି କା କିଛି ଏନ୍ତି କାମ କରବ ହେଲେ ସେ ବିଲକୁଲ ବି କରିକେ ଦିଅତ୍ ନି। ତ ଏଇଟା ଦେଖୁନ୍, ମୋର୍ ବଡ଼ି ଆଉ ଟିକେ ଅଛେ, ପକେଇ ପୁକା ସାରିଥିଲି ନ। ତ ଚାଲୁନ୍, ବଡ଼ି କେନ୍ତା ପକାଲି ଆଉ କେନ୍ତା ହେଲା ଯେ କା ଦେଖମା ଆଗାଡ଼େ କା ଭିଡ଼ିଓଟା। ବଡ଼ି ପକେଇ ତ ସାରିଦେଲି, କାଣା କହେବି? ଆଉ ନନି ଖାଇବ? ହେଁ? ଚୁଡ଼ା ଚିଟକା ଖାଇବ? ଖାଇବ? ସେ ଭିଡ଼ିଓ କଲା ବେଲେ ନା ଫଟୋଟା ଉଠାବ। ଯେନ୍ ଫଟୋଟା ତୁମକେ ନି ବତେଇଥିଲି। ଛେଡ଼େନି, ଇଆଡ଼େ। ବସ୍ ଉଠଉଛେ। ତ ଇଟା ଦେଖୁନ୍, ବଡ଼ି ଗୁଡ଼ା କରା 3 ଦିନ ଶୁଖଲା ବାଦ କା ମୁଇଁ ବଡ଼ିକେ ଇଟା କା ଛଡ଼େଇ ଛୁଡ଼ା କରି ଇଟା ରଖିଦେଇଛେଁ କା। ଆଉ ତ ଚାଲୁନ୍ ଛାନି ଦେଖମା କେନ୍ତା ଫୁଲିକିନା କେନ୍ତା ହଉଛେ ଯେ କା। ତ ଦେଖୁନ୍, ଏଟା ମୁଇଁ ଛାନି ଦେଲି, ତେଲରେ ଛାନି ଦେଇଛେଁ। ତ କେନ୍ତା ମସ୍ତ ଫୁଲିଛେ ଦେଖୁନ୍ ଏଟା। ଆଉ ଖାଇବା ଲାଗି ବି ବହୁତ ଟେଷ୍ଟି ଲାଗୁଥିଲା କା। ତ ଫ୍ରେଣ୍ଡସ୍ ମାନେ, ଯଦି ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବା ଲାଗି ବିଲକୁଲ ବି ଭୁଲବେନି। ଆଉ କାଁ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ମୋର୍ ନୋଟିଫିକେସନ୍‌କେ ଯିବେ ଆଉ କ୍ଲିକ୍ କରବେ, ତ ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ଏ ମହାତ୍ମା କାନ୍ଦିକେ ଦେଖ, ବଡ଼ି ଖାଇବାର୍ ଲାଗି କାନ୍ଦୁଛେ। ଖୁସିକେ ଆମର୍ ବଡ଼ି ଖାଇବାର୍ ଲାଗି କେନ୍ତା ହଉଛନ୍ ଯେ। ନିଅ, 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 ଧର।